ଜୟ ମା ବସ୍ତରା। ମୁଇଁ ଜାମ୍ବୁ ସ୍ୱାଗତ କରୁଛେଁ ଆମର ଆକାଶ କୁକିଂ ଚ୍ୟାନେଲ୍‌କେ। ଆପଣମାନେ ସମସ୍ତେ ଭଗବାନ କୃପାରୁ ସମସ୍ତେ ଭଲରେ ଥିବେ, ଆମେ ବି ସମସ୍ତେ ଭଲରେ ଅଛୁଁ। ଆଉ ଦେଖନ୍ ମୋର୍ ଭିଡିଓ ଇଟା, ମୁଇଁ ଛତି ସକାଲୁ ସକାଲୁ ଏଠି ଛତି ତୁଲୁଛେଁ ବିକ୍ରି କରବାର୍ ଲାଗି। ବର୍ଷା ହଉଛେ ବୋଲି ଆମର ଛତୁ ବହୁତ ଟିକେ ଛତୁ ବାହାରିଛେ। ଦେଖନ୍ ମୁଇଁ କେନ୍ତା ତୁଲୁଛେଁ ଯେ ସକାଲୁ। ଆର୍ ମୋର୍ ଭିଡିଓଟା ମୁଇଁ କଣ୍ଟିନ୍ୟୁ ନି କରି ପାରୁଥିଲି, ବହୁତ ଦିନ ହେଲା ମୁଇଁ ଭିଡିଓ ଛାଡ଼ି ଦେଇଥିଲି। ଫେର୍ ଥରେ ଜଣେ ଦୁଇ ଜଣ କହିଲେ ବୋଲିକରି ଫେର୍ ଥରେ ଏଇଟା ଭିଡିଓ କରୁଛେଁ ମୁଇଁ। କହେବେ ଭିଡିଓ କେନ୍ତା ଲାଗ୍ବା ଯେ, ଲାଇକ୍ କରି କରି ମତେ କମେଣ୍ଟ କରି କରି କହେବେ, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ ବି କରିଦେବେ ତାର୍ ସାଙ୍ଗେ ସାଙ୍ଗେ। ଦେଖନ୍ ମୋର୍ ଛତୁ କେଡ଼େ ବଡ଼ ବଡ଼ ହେଇଛେ ଯେ। ବର୍ଷାର୍ ଲାଗି ଆର୍ ମେଘୁଆ ପାଗ୍ ଟିକେ 2 ଦିନ ଅଛେ ବୋଲି ଭଲ୍ ଫୁଟୁଛେ। ଦେଖନ୍ ମୁଇଁ କେନ୍ତା ତୁଲୁଛେ ଆପଣମାନେ। ଆମର୍ ଭିଡିଓ କେନ୍ତା ଲାଗ୍ସି ଆପଣମାନେ ମତେ କମେଣ୍ଟ କରି କରି ବତାବେ ଯେ ମୁଇଁ ସେ ଆକାରେ ଭିଡିଓ ବନେଇ ପାରମି, କେନ୍ ପ୍ରକାରେ ଭିଡିଓ ବନାମି, କେନ୍ତା ବନାମି। ଯେନ୍ତା ଆପଣମାନକେ କହେମି ଏବେ ମୁଇଁ, କେନ୍ତା କେନ୍ ଆକାରେ ଭିଡିଓ ହେଇପାରବା ସେ ଆକାରେ ବନାମି। ଆପଣମାନେ ମତେ କମେଣ୍ଟରେ ହିଁ ବତାବେ, କେନ୍ ଆକାରେ ଭିଡିଓ ଛାଡ଼ମି, କେନ୍ତା କରମି, କାଣା କରମି, କମେଣ୍ଟ କରି କରି ବତାବେ ଜରୁର। ଦେଖନ୍ ଆମର୍ ଛତୁ ତୁଲା ଏତ୍କି ବେଲ୍ ତକ୍ ବି ଚାଲିଛେ ତାଲି। ହେଟା ଆମର୍ ମାହି ତୁଲି ଲାଗୁଛେ, ଆର୍ ଆସୁ ଇଟା ଭିଡିଓ କରୁଥିଲା। ସକାଲୁ ଫେର୍ ଆଜି ସ୍କୁଲ ନି ଯାଇ ସେ ଥିଲା କିନି, ସେଥିର୍ଲାଗି ଭିଡିଓ ଫେର୍ ଦୁଇ ଜଣ ମାର୍ ବାଜୁଥିଲେ ଭିଡିଓ କର୍ମା ବୋଲିକରି। ଆରୁ ଆମର୍ ମାହି ତୁଲି ଲାଗୁଛେ ଆର୍ ଆସୁ ଭିଡିଓ କରୁଛେ। ସକାଲୁ ପୁରା ଯେତ୍କି କାମ୍ ଥିସି ଯେ ନି କହନ, ଅର୍ଦା କୁଦା ଚାଲିଥିସି ଆମର୍। ସକାଲୁ ଘରର୍ କାମ୍ କରବ, ଫେର୍ ଛତୁ ତୁଲବ, ବିକ୍ରି କରବ। ଜଣେ ଜଣେ ଛତୁ ନେଇ ଆସୁଥିସନ୍। ବର୍ଷା ହଉଛେ 2 ଦିନ, ଆମେ ଛତୁ ବେଡ଼ି ହିଁ ନି ପକେଇ ପାରବା। ଛତୁ ବେଡ଼ି ନି ପଡ଼ବା, ଏଇଟା ପଡ଼ିଥିଲା ଆଗରୁ ଆମର, ଗଲା 17-18 ତାରିଖ ଆଡ଼େ ପଡ଼ିଥିଲା ଏ ବେଡ଼ଟା। ଦେଖନ୍ ତଲେ ବି କେତେନି ସାରା ଛତୁ ଆସିଛେ। ଆର୍ ଫେର୍ ପାଗ୍ ଫେର୍ ଭଲ୍ କରିଛେ ଇହାଦେ କିନି, ବର୍ଷା ବି ଟିକେ ଟିକେ ହଉଛେ, ବେଶୀ ଖରା ହେଲେ ବି ଅଧିକ ତାକେ ପାଣି ଦରକାର କିନି, ଠିକ୍ ଟାଇମ୍‌ରେ ହାବା ଦେବ, ଠିକ୍ ଟାଇମ୍‌ରେ ତାକୁ ପାଣି ଦେବ, ଏ ଛତୁ ହେଇ ପାରସି। ତାର୍ ଯତ୍ନ ବେଶୀ ନେବାର୍ ପଡ଼୍ସି ଛତୁ ଚାଷ୍ କଲେ ବି। ଦେଖନ୍ କେଡ଼େ ବଡ଼ ବଡ଼ ହେଇଛେ, କାଲି ଅଧା ତୁଲିଥିଲୁନ ଆମେ, ଏଟା ଆଜି ସେକେଣ୍ଡ ଦିନ ଫେର୍ ଏତେ ବାହାରିଛେ। ଦେଖନ୍ ପୁରା ବଢ଼େ ବଢ଼େ ଛତୁ ହେଇଛେ ଆମର୍। ହିରୋଇନ୍ ସଉକିରେ ହିଁ ଛତି ତୁଲସି, ବେଲେ ମୁଇଁ ହେଟା କହୁଥିନି, ତୁଇ ନି ଜାଣୁ, ସବୁ କୁଢ଼କେ କାଢ଼ି ଦଉଛୁ ବୋଲୁଥିନି। ଦେଖନ୍ ମୋର୍ ଛତି ତୁଲା ଏତେ ବେଲେ ପର୍ଯ୍ୟନ୍ତ ବି ନି ସରବା। ଦେଖନ୍ ମୋର୍ ଛତୁ ଫାର୍ମଟା ଚାରିଆଡ଼େ କେନ ପାଣି ଅଛେ କାଣା ଅଛେ ଫେର୍ ଦେଖବାକେ ପଡ଼ବା। ଯେହେତୁ ରାତିନ ବହୁତ ବର୍ଷା ହେଇଥିଲା ଆମର୍ ଆଡ଼କେ। ତାପରେ ମୁଇଁ ତୁଲି କରି ଘରକେ ଆନି ଆସିଲା ପରେ ଓଜନ କରି ଦଉଛେଁ। ଯେ କିଏ ନେମି ପାଏ ବଲବା କି ଅଧା କିଲୋ ନେମି ବଲବା, ଏନ୍ତା କରି ଏଟା ପଲିଥିନ୍‌ରେ ଆମର୍ ଜରି ମାନକେ ମୁଇଁ ଓଜନ କରି କରି ଦେଇ ଦେସି ବେଲେ ସକାଲୁ କେତେ କାମ୍ କରବ କହ। ଦେଖ, କେନ୍ତା ଆମର୍ ମାହି ସବୁବେଲେ ମତେ ଜାଣୁ କି ନି ଜାଣୁ, ପାରୁ କି ନି ପାରୁ କରି ଲାଗ୍ସି, କରମି ବୋଲିକରି। ଦେଖନ୍ ଜଣେ କାର ନି ପୁରଲା ଫେର୍ ଯେ, ଆର୍ ଟିକେ ମୁଇଁ ଆଣିଗନି, କେନ୍‌କେ ନି ଦେବାର୍ ଥିଲା ଯେ। ଏଟା ଘରକେ ଆନିକରି ଆସୁଛେଁ, ଆଉ ସେମାନକେ ଦେଇଦେମି, ତାଙ୍କର୍ ମା ଘରକେ ନେଇଦେବେ ତୁକଲାକେ ପରେ। ସେ ଆମର୍ ଜାତିର୍ ଲୋକ୍ ନ, ପାଖରେ କୁଟୁମ୍ ଲୋକ୍। ଦେଖନ୍, ଫେର୍ ଥରେ ଆମର୍ ମାହି ଏଟା ଭିଡିଓ କରୁଛେ। ଘରେ ଗୁଟେ ଛତୁ ଥିଲା, ଆମର୍ ଡାଲିଆ, ସେଟା ଆଣି ଆସିଛେ ଆରୁ। ସେ ପୁରା ହଲେ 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 ଭିଡିଓ କରୁଥିସି। ସେମାନେ ନେଇକରି ଯିବେ। ଦେଖନ୍, ଇହାଦେ ଚାଲଲା ଆମର୍ ରନ୍ଧା ଘରକେ। ଆମର୍ ବାବୁ ଏଟା ଚୁଡ଼ା ଉପମା ବନେଇଥିଲା, ଦାଏଲ୍ ବସା ହେଇଥିଲା। ବେଲୁକାର ଭିଡିଓ ଫେର୍ ଏଡ୍ କରିଦେନି ମୁଇଁ। ଫେର୍ ଏଟା ଆମର୍ ଦେରାନୀ ଶାଗ୍ ବାଛୁଛି, ମୋର୍ ମାଇସି ଶାଶ୍ ଆଣିଥିଲେ ବହଲ୍ ଶାଗ୍। ଆର୍ ଖାନା ପିନା ମୁଇଁ ନି ଦେଖିନ, ସିଧା ଛତୁ ଆର୍ ରୋଷେଇ ବାସ ବି ନି ଦେଖିନ, ରନ୍ଧା ବଢ଼ା କଲାଟା ବି ଆରୁ ବେଶୀ ଲେଟ୍ ବି ହେଇଯାଇଥିଲା ନା। ହେଟା ବାହାରେ ବସିଛୁଁ ଆମେ। ସେ ଭିଡିଓ କରୁଛେ ନା, ସେ ଠେକୁଆ ଛୁଆମାନକେ ଦେଖିବେ ଆପଣମାନେ ଏବେ। ଠେକୁଆ ଛୁଆମାନେ ଧରି କେନ୍ତା ଗେହ୍ଲ କରୁଛେ ଯେ। ଜଣେ ଦେଇଥିଲେ ଏଇଟା 50 ଟଙ୍କା ଗୁଟେ ଛତୁ ଲାଗି। ଦେଖନ୍, କେନ୍ତା ସେମାନକେ ଆପା ଦେବା ଯେ ସେ। ପୁରା ଛୁଆ ଛୁଆଟେ ସେମାନେ ଠେକୁଆ ଛୁଆମାନେ 15 ଦିନ ଗଲା ପରେ ହିଁ ଆଖି ଦେଖସନ୍, ଆଖି ମୁଜି କରିଥିସନ୍ ନ। ତାର୍ ମା ଫିର୍ ସେମାନକେ ଗୁରସ୍ ନିଜେ ନିଜେ ଧରି କରି ଗୁରସ୍ ଖୁଆବ ବୋଲେ ଯେ ସେଟା ଗୁଟେ ଅକ୍ତା କାମ୍ ହେଇଯାଉଛେ ମତେ। ଇହାଦେ ଫିର୍ ଛତୁ କାମରେ ଫିର୍ ଲାଗି ପଡ଼ମୁ ଆମେ। କେତେ ପାଣି ଦେମା କାଣା ବୋଲେ ତାର୍ ବେଡ଼୍ ମାନେ ତତୁଥିଲେ ଏତେବେଲେ ବେଡ଼୍ ଉପରେ ପାଣି ଦେବାର୍ ପଡ଼ସି ପାଇପ୍ ଦ୍ୱାରା। ନହେଲେ ଗରମ ହେଇକରି କଲା ଛତୁ ବାହାରି ଯିବା। ଦେହକେ ସବୁବେଲେ ଥଣ୍ଡା ଦରକାର। ଦେଖ, ଆମେ ତଲି ପୁରା ଉଦା କରି, ପାଣି ପୁରା ପାଇପ୍ ଦ୍ୱାରା ଦେଇକରି ତଲକେ ପୁରା ଉଦା କରିଦେସୁଁ ଆମେ ଛତି ଫାର୍ମରେ। ସାଇଡ୍ ସାଇଡ୍ ପାଣି ଦେବାର୍ ପଡ଼୍ସି। ଆମର ମାହି ପୁଚି ସବୁବେଲେ ନ ଭିଡିଓ ଥି ଆସବାର୍ ଲାଗି, ସେ ଭିଡିଓ କରବାର୍ ଲାଗି ବହୁତ ତରତରେ। ମତେ ଭିଡିଓ କର, ମତେ ଭିଡିଓ କର ବୋଲୁଥିସି। ଆରୁ ଦେଖ, ଏଇଟା ମୁଇଁ ଫେର୍ ବେଡ଼ ମାନେ ତତୁଛେ କାଁ ବୋଲି ସବୁ ବେଡ଼କେ ମୁଇଁ ଚେକ୍ କରୁଛେଁ। ତତୁଥିଲେ ଏଟା ପାଣି ଟିକେ ଦେଇଦେମା ବୋଲିକରି ଟିକେ ଟିକେ ପାଣି ହେଟା ନେଝିଡ଼ି ଦଉଛେଁ। ତାପରେ ଦେଖନ୍, ଏଟା ଇ ଭିଡିଓକେ ମୁଇଁ ହେତେବେଲେ ନି ଦେଇ ପାରଲି ନା। ଏଟା 12 ବଜାର ଭିଡିଓ ହେ। ପରେ ଦେଖୁନ୍, ଆଡ୍ କରିଦେଇଛେଁ। ସଫେଇ କାମ ଚାଲୁଛେ ଆମର କାକା ଶ୍ୱଶୁର ତାଙ୍କର ସାନ ବହୂ ବି ପୁଅଟେ ହେଇଛେ ଯେ 9 ଦିନ ହେଲା ଯେ ଏଟା। ତାଙ୍କର ଷଠି ପୂଜା ଚାଲିଛେ। ସମସ୍ତେ ବନ୍ଦାପନା କଲେ। ଆଗରୁ ଆର୍ ମୁଇଁ ନି କରେନ, ଆଗରୁ ଭିଡିଓ ନି କନି, ଯେହେତୁ ମୁଇଁ ଭୁଲି ଗନି, ସୋର୍ ନି କରିନ। ଆରୁ ଭିଡିଓ ନି କରେ, ତାପରେ ପଛେ ସୋର୍ କନି, ଏଇ ଆଜ୍ ଭିଡିଓ ନି କରିବି। ପହିଲାରୁ କରବାର୍ ଥିଲା ବଇନି, ଆର୍ ଧୀରେ ଧୀରେ ପରେ ଇଟା କରେ। ଚାଉଲ୍ ମାନେ ଯିଏ ଯିଏ ନେଇଥିଲେ, ସମସ୍ତେ ଭୁଆସନ୍ ମାନେ ଯାଇ ଧରିକରି ଯାଇଥିସନ୍, ପଇସା, ଚାଉଲ୍, ସାବୁନ୍, ଡ୍ରେସ୍ ଦେବାର୍ ଲୋକ୍ ଡ୍ରେସ୍। ଚାଉଲ୍ କେଟା ବନ୍ଧେଇ ସାରିଲା ପରେ ଠିଆ ଠିଆ ଡାଲସନ୍। ଏ ଲାଷ୍ଟଟା ହଉଛେ ମୋରଟା ଅରୁଆ ଚାଉଲ୍ ଯେ ଅଲଗା ଭୋଗା ନ ଦେଲେ। ଆଉ ଦେଖନ୍ କେନ୍ତା କେନ୍ତା କରୁଛନ୍ ଯେ ଆମ ଷଠିରେ। ମୁଇଁ ପହିଲାରୁ ଦେଖିଥିଲେ ଆପଣମାନେ ଜାଣି ପାରିଥିତେ। ପହିଲାରୁ ଭିଡିଓ ହିଁ ନି କରି। ଏଇଟା ଆମର ଭୁଆସନ୍ ମାନେ ବସିଛନ୍ ଜାତିର୍ ଲୋକ୍। ଏଇଟା ଆମର ବେରେନ୍ ଏ। ଦେଖନ୍, ଏ ବି ଆମର ଜାତିର୍ ଲୋକ୍ ହେ। ହେଲେ କୁଟୁମ୍ ଲୋକ୍, ସେ ତ ରନ୍ଧା ବଢ଼ା ସବୁ କିଛି ସେ ହିଁ କରିଛନ୍। ସେ ହିଁ କରି କରି ଦେସନ୍। ଆଉ ପିଠା ଥିଲା, ସେ ପିଠା ବି ସେମାନେ ଭାଗ କରି ସମସ୍ତଙ୍କୁ ଟିକେ ଟିକେ ଖବର ଦଉଛନ୍। ଦେଖ, କେନ୍ତା କରୁଛନ୍ ଯେ। ଦେଖନ୍, ଆମର ସେ କୁଚ୍ କୁଚ୍ ରହୁଛେ ତାର୍ ଛୁଆଟାକେ। ଦେଖନ୍, ସେ ଆମର୍ କୁଟୁମ୍ ଲୋକ୍ କେନ୍ତା ବସିକରି ସମସ୍ତେ ଖାଇବେ। ଆର୍ ମତେ ଭିଡିଓ ନି କର ବୋଲସନ୍, ମୋର୍ ଭିଡିଓ ଆସୁଛେ କେଁ ବୋଲୁଥିଲେ। ଆର୍ ବସିଲେ ସେ ପିଠାକେ ସେ ଖାଉଛନ୍। ଆର୍ ଦେଖନ୍, ତାପରେ ଆମେ ସମସ୍ତେ ବାହାରକେ ପଲେଇ ଆସ୍ଲୁ। ସେ ଆମର୍ ଦେରେନ୍ ବି, ବହେନ୍ ବି ବାହାରଲା, ସମସ୍ତଙ୍କୁ ମୁଡ଼ିଆ ମାରୁଛେ। ହେନ ମୁଇଁ ଥିନି ଯେ ମତେ ବି ଭିଡିଓ କରୁଥିନି, ମୁଡ଼ିଆ ମାରଲା ହେଟା। ଦେଖନ୍, ଫେର୍ ତାଙ୍କର୍ ଘର୍ ଆଡ଼କେ ମୁଇଁ ନଉଛେଁ। ଯେନ ରାନ୍ଧୁଛନ୍ ସେନ। ଆଉ ସମସ୍ତେ ଅଛନ୍, ଆମର୍ ଝିଆରୀ ଗୁଟେ ବି ଅଛନ୍ ହେଟା, ଆମର୍ ଦେରେନ୍ ଜେଠେନ୍ ମାନେ ଅଛନ୍। ଦେଖନ୍, ତାର୍ ସବସେ ବଡ଼ ଜେଠେନ୍ ଇଟା ରନ୍ଧା ବଢ଼ା କରୁଛେ ଯେ, ମାନେ ଭିଡିଓ କାଣା ତୁ ରାନ୍ଧୁଛୁ ବୋଲିକରି ଭିଡିଓ କରି ନଉଛେ। ମାଛ ଛାନୁଥିଲା ସେ। ଇଆଡ଼େ ସେ ଯେନ୍ ଆମର୍ କୁଟୁମ୍ ଲୋକ୍ ଯେନ୍ମାନେ କଲେ ଷଠି କାମ୍, ସେମାନେ ଭାତ୍ ହେଟା ବଢ଼ଉଥିଲେ ତାଙ୍କର୍ ରନ୍ଧା କ୍ୱାର୍ଟର। ଇଆଡ଼େ ବି ଆମର୍ କୁଟୁମ୍ ଲୋକମାନେ ଭୁଆସନ୍ ମାନେ ବସିଛନ୍। ଦେଖ, ମୋର୍ ମାହି ପୁଚକି ଦେଖ କେନ୍ତା କରୁଛେ ଯେ। ମୋର୍ ଭିଡିଓ ଆସ୍ବା, ମୋର୍ ଫଟୋ ଆସ୍ବା ବୋଲି ଇଆଡ଼େ ସିଆଡ଼େ ଦୌଡ଼ୁଛେ। ତାପରେ ମୁଇଁ ଏଇଟା ଘରକେ ପଲେଇ ଆସୁଛେଁ ନ। ଟିକେ ଟିକେ ତାକର୍ ଦୁଆର ଏଇଟା ଭିଉ ଦେଖନ୍, ତାକର୍ ଦୁଆରେ କେନ୍ତା ଗଛ୍ ମାନେ ଅଛେ, ବହୁତ ଭଲ୍ ଦିଶୁଛେ ସେନ। ଛାଇ ବି ଦେସି ଗଛ୍ ମାନେ। ଦେଖନ୍, ସିଧା ମୁଇଁ ଆମର୍ ଆଡ଼କେ ଏଇଟା ପଲେଇ ଆସୁଛେଁ, ମୋର୍ କାମ୍ ଅଛେ ବୋଲିକରି। ସେମାନେ ସମସ୍ତେ ସେନ ଅଛନ୍। ମାନେ ରହେନା ଆରୁ ପଲେଇ ଆସୁଛେଁ। ଏଇଟା ଆମର୍ ଦିଅର୍ ଘରଟିଏ ବନଉଛନ୍। ଦେଖନ୍, ଆମର୍ ଘର୍ ପାଖେ ଏନ୍ତା ଏନ୍ତା ଅଛି। ଯେହେତୁ ଆମର କୁଣ୍ଡାପଲା ଗାଁ ପଲସା ପଡ଼ା, ଖାଲି ପଲସା ଗଛ୍ ମାନେ ହିଁ ଅଛି। ଦେଖନ୍, ଆମର୍ କପଡ଼ା ମାନେ ସବୁ ପବନ ହେଲା ଯେ ପଡ଼ି ଯାଇଛେ। ଲୋକମାନେ ବସିଛନ୍ ଆମର୍ ମାଉସୀ ଘର୍ ପାଖେ, ମୁଇଁ ସିଧା ପଲେଇ ଆସିନି ଘରକେ। ଦେଖନ୍, ଖରା ହେତେ ବେଲେ ବହୁତ ଟିକେ ଖରା ହଉଥିଲା। ଘର୍ ପଲେଇ ଆସିନି, ରହେନ ବୋଲି ହେନ ନି ରହେନ, ପଲେଇ ଆସିନି। ଫେର୍ ସେ ଛତୁ କାମରେ ଦେଖନ୍, ହେତେବେଲେ ଛୋଟ୍ ଛୋଟ୍ ହେଇଥିଲା, ଏଛେନ୍ ଫେର୍ ଛତୁ ବାହାରି ଗଲାନ। ଦେଖନ୍, ଜଣେ ଦୁଇ ଜଣ ଛତୁ ମାଗି ଆସିଲେ ବେଲକେ ଫେର୍ ସେ କୁଢ଼ ମାନେ ନେମା ବୋଇଲେ ବେଲକେ, ସେ କୁଢ଼ ମାନେ ଫେର୍ ଥଲେ ଏଇଟା ବେଲୁକା 5 ବଜେ ଏଇଟା, 5-6, ହଁ, 5 ବଜେ ଥିଲାନ, 5 ବଜେ ପାଖାପାଖି। ଏଇଟା ମୁଇଁ ସେମାନଙ୍କୁ ଛତୁ ତୁଲି କରି ଦଉଛେଁ। ତିନି ଚାରି ଜଣ ମୋବାଇଲ୍ ଯେ ଫେର୍ ଖୁଲି କରି ଛତୁ ତୁଲି କରି। ଦେଖ, କୁଢ଼ ଥିଲେ ଏନ୍ତା ହେଇଥିସି। ଯଦି କୁଢ଼ଟା ବିକ୍ରି କରବ ବେଲେ ପୁରା କମ୍ ହିଁ ଖାଏସି। ଖାଇକି ଫେର୍ ଦେଖନ୍, ତାପରେ ଛତୁ ଦେଇଦେନି ସେମାନକେ। ଏଇଟା ପାଣି ଦେଇ ଦଉଛେଁ। ପାଣି ଦେଇଦେମି, ଫେର୍ ଅଧା ଘଣ୍ଟା ଫେର୍ ଖୁଲା କରିଦେମା। ତାପରେ ଜରିକେ ଟିକେ ଟିକେ ବାନ୍ଧିଦେମା ତଲ୍ ଆଡ଼ୁ। ପାଣି ଯଦି ଥିବା ଜରିକେ ବାନ୍ଧି ଦେଲେ ଛତୁ କୁଢ଼ଟା ମାନେ ସବୁ ସଢ଼ି ଯାଏସି ପଚି କରି। ଦେଖ, ମୋର୍ ପାଣି ଦିଆ ମେସିନ୍ କେନ୍ତା ଅଛି। ଛତୁ ବେଲେ ତଲେ ବି କେନ୍ତା ଛତୁ ମାନେ ହେଇଛେ ଦେଖୁନ୍। ତ ଲୁଆ ଲୁଇ କରି ମୁଇଁ ପାଣି ଦଉଛେଁ। ଛତୁ ଜରିରେ ବାଏଲ୍ ମାନେ ଇନଫେକ୍ସନ୍ ହେଇଯିବା ବୋଲି ଜରି ମାନକେ ଫିର୍ ଧୁଇଦେନି। ଦେଖୁନ୍, ସବୁବେଲେ ହିଁ ଛତୁ କାମରେ ହିଁ ବିଜି। ଛୁଆ ଯତନ ହେଲେ ସେ ଛତୁକେ ଦେଖୁଥିବ ନା ସବୁବେଲେ, ଇନଫେକ୍ସନ୍ ହେଇଯାଏସି ବେଡ଼ ମାନକେ। ଇନଫେକ୍ସନ୍ ହେଇଯିବା କି ଛତୁ ଆର୍ ନାଇଁ ଆସେନ। ପରିଶ୍ରମ ଏବେ ଯିବା ବୋଲି ଛତୁକେ ହାବା ଦେବ, ପାଣି ଦେବ, ଅନେକ କାମ ଛତୁର। ଯେନ୍ କାମ୍ ହେଲେ ସୁଝ ହଉଛେ କହ? ଯେନ୍ ବି ପରିଶ୍ରମ କଲେ ଯାଇକରି, ବିନା ପରିଶ୍ରମରେ ଆର୍ କେନ୍ କାମ୍ ନାଇଁ ହେବାର୍ ନ। ଦେଖୁନ୍, ତାର୍ ଉପରେ ବି ଜରି ତତୁଛେ ବୋଲିକରି, ବୋଇଲେ ତାର୍ ଉପରେ ଗରମକେ ତପୁଥିଲା ଜରି ମାନେ ଯେ ସେଟା। ଏଟା ମୁଇଁ ପାଣି ଟିକେ ଟିକେ ସ୍ପ୍ରେ ମେସିନ୍ ଦ୍ୱାରା ଦେଇ ଦଉଛେଁ, ଯେହେତୁ ଆଗରୁ ଡ୍ରମ୍ରେ ଦଉଥିଲି ମୁଇଁ ଗତ ବର୍ଷ। ଡ୍ରମ୍ ବୋହିବାଟା ଟିକେ ଅସୁବିଧା ଲାଗ୍ସି, ବାବୁ ସବୁବେଲେ ନେଇଥାଏ ଆରୁ ଏମାନେ ବି ସବୁବେଲେ ନେଇଥାନ୍ ବୋଲିକରି ହେଟା ଆମାଜନ୍ରୁ ଗୁଟେ ମେସିନ୍ଟେ ଅର୍ଡ଼ର୍ କରିଦେଲି ଆରୁ ସେନୁ ଡ୍ରମ୍ରେ ପାଣି ଭରି କରି ଟିକେ ଟିକେ ଦେଇଦେସି ମୁଇଁ। ଦେଖୁନ୍, ମୋର୍ ଛତୁ ଚାଷ୍ ଆପଣଙ୍କୁ କେନ୍ତା ଲାଗଲା ଯେ କହେବେ। ତାପରେ ପାଣି ଦେଇ ସାରିଲା ପରେ ସବୁ ପାଇପ୍ ମାନକେ ହେଟା ଓହ୍ଲେଇ କରି ଥୋଇ ଦେସି, ଯେହେତୁ ତଲେ। ଆସୁ ଆସୁ ମୁଇଁ ଫେର୍ ଦାଏଲ୍ ବସେଇ କରି ଯାଇଥିଲି, ଧ୍ୟାନ୍ ନାଇନ ମତେ ପାଣି ଦେଇ, ମୋର୍ ଦାଏଲ୍ଟା ପୁରା ପୁଡ଼ି ଯାଇଛେ, ଟିକେ ଟିକେ କାଢୁଛେଁ। ହିଟର୍ରେ ମୋର୍ ଧ୍ୟାନ୍ ନାଇନ ଯେ ମୁଇଁ ଦାଏଲ୍ ବସେଇଛେଁ ହିଟର୍ରେ ବୋଲିକରି। ସନ୍ଧ୍ୟା ଟାଇମ୍ର କଥା, 5, 5:30 ହେଇଥିଲାନ ହେତେବେଲକେ। ଗଲା, ମୋର୍ ଦାଏଲ୍ ସବୁ ପୁଡ଼ି ଗଲା। ତାପରେ ଏଇଟା ମଇଲା ହେଇଛେ ବଏଲା, ଏଇଟା ମୁଇଁ ଘର୍ ପୁଛାପୁଛି ଟିକେ, ଆର୍ ବାବୁ ସବୁବେଲେ ପୁଛ ପୁଛ ବୋଲୁଥିସି। ଦେଖୁନ୍, ତାପରେ ଆର୍ ସେନ ଆର୍ ଭିଡ଼ିଓକେ ରଖିଦେଲି, କଣ୍ଟିନ୍ୟୁ କଲି ଆର ଦିନ ଭିଡ଼ିଓ। ସକାଲୁ ଉଠିକରି ଉଠିକରି ମୋର୍ ଗାଧା ଗୁଡ଼ା ସରିଥିସି, ଆମର ବାସନ୍ ବର୍ତନ ମାନେ ପଡ଼ିଥିବା, ସେ ଝାଡ଼ୁ ବି ନି ମାରେ, ପହେଲା ଗାଧେଇ ଯାଏସିଁ।